Hello everyone, good morning to all. Last class ଆମେ ପଢ଼ଲା ଡବଲ ଫର୍ଟିଲାଇଜେସନ୍। ତ ଡବଲ ଫର୍ଟିଲାଇଜେସନ୍ ରେ ରିଜଲ୍ଟ କାଣା ହେଲା? ଗୁଟେ ଫର୍ଟିଲାଇଜେସନ୍ ହେଇକରି ତମର ଜାଇଗୋଟ ବନଲା, ଆଉ ଗୁଟେ ତମର କାଣା ବନଲା? ଏଣ୍ଡୋସ୍ପର୍ମ ବନଲା। ତ ଯେନ୍ ଜାଇଗୋଟ ବନଲା, ଜାଇଗୋଟ ପରେ ପରେ ତାର ଡେଭଲପମେଣ୍ଟ କାଣା ହେଲା? ତ ଜାନିଥ, ସେଟା ପ୍ଲାଣ୍ଟ ହଉ କିମ୍ବା ଏନିମଲ୍ ହଉ, ଯେତେବେଲେ ଜାଇଗୋଟ ହେସି, ଜାଇଗୋଟ ପରେ ପରେ ତାର ଡେଭଲପମେଣ୍ଟ ଯେନ୍ ହେସି, ସେଟାକେ ଗୁଟେ ପାର୍ଟ ଅର୍ ଗୁଟେ ଷ୍ଟଡିରେ କୁହାଯାଏସି, ତାକେ ଏମ୍ବ୍ରିଓଲୋଜି କୁହାଯାଏସି। ହେଲା, the study of embryo is called embryology. ତ କେନ୍ତା ଏମ୍ବ୍ରିଓ ଫର୍ମ ହଉଛେ ଆମେ ଦେଖମା। ତ ଏଟା ତମର ଏନିମଲ୍ରେ ବି ଦେଖାଯାଏସି, ଜାଇଗୋଟ ଫର୍ମ ହେଲା ପରେ ପରେ ପ୍ଲାଣ୍ଟ ମାନଙ୍କରେ ବି ଦେଖାଯାଏସି, ସମକର କେସ୍ରେ ଦେଖାଯାଏସି। ହେଲା, ତ ଆମେ ଦେଖମା, ଇ ଯେନ୍ ଡବଲ ଫର୍ଟିଲାଇଜେସନ୍ ହେଇଥିଲା, ଫାର୍ଷ୍ଟ ଫର୍ଟିଲାଇଜେସନ୍ କାଣା ହେଇଥିଲା? ସିନଗେମି ହେଇଥିଲା। ତ ଯେନ୍ ଜାଇଗୋଟ ଫର୍ମ ହେଲା, ସେନୁ haploid male gamete and female gamete fusion ହେଇକରି ଜାଇଗୋଟ ହେଲା, ସେ ତାର ଡେଭଲପମେଣ୍ଟ ଫର୍ଦର କାଣା ହଉଛେ? ତ ମୁଇଁ କାଁ କରିଛେଁ ଦେଖ, ଯୁଡ଼େ କମ୍ପାରିଜନ୍ କଲା ଟାଇପ୍ର କରିଦେଇଛେଁ। ହେଲା, ବୁକ୍ରେ ତମର ଡିଟେଲ୍ସରେ ନାଇଁ ଦେଇ ତାର ବିଷୟରେ, କିନ୍ତୁ ମୁଇଁ ଡିଟେଲ୍ସରେ ଏତ୍କି ଡାଇଗ୍ରାମ କାଟିକରି କାଁ ହେଲେ ଯେ ବନେଇଛେଁ, କାଁ ହେଲେ ଯେ ଯଦି ଯିଏ ନିଟ୍ ବେସିସ୍ରେ ବି ପଢ଼ୁଛେ କିଛି, ତାହାକେ ହେଲ୍ପ ହେଇଯିବା। ହେଲା, କିନ୍ତୁ ତମର ଇନୁ CHSE ଭ୍ୟୁରେ ଦେଖମା ତ ମ୍ୟାକ୍ସିମମ୍ କ୍ୱେଶ୍ଚନ୍ ନାଇଁ ପଡ଼େ, ବହୁତ ରେୟାର ପଡ଼୍ସି। କିନ୍ତୁ ଜାନିଥିବାର କଥା ଡେଭଲପମେଣ୍ଟ କେନ୍ତା ହଉଛେ, ଖାଲି ନାଁ ମାନେ ଜାନିଥିବାର କଥା ସେଲ୍ ମାନଙ୍କର ଆର୍ ଡେଭଲପମେଣ୍ଟର ଟାଇପ୍ସ, ନାଇଁହେଲେ ହେତ୍କି ଇମ୍ପୋର୍ଟାଣ୍ଟ ନୁହେଁ ସେ। ହେଲା, ତ ଆସୁଁ ଦେଖ, ମୁଇଁ ଡେଭଲପମେଣ୍ଟରେ ଡେଭଲପମେଣ୍ଟ ଅଫ୍ ଡାଇକୋଟ୍ ଏମ୍ବ୍ରାୟୋ ଆର୍ ଡେଭଲପମେଣ୍ଟ ଅଫ୍ ମୋନୋକୋଟ୍ ଏମ୍ବ୍ରାୟୋ ଦୁହି ଲୋକଟା ବତେଇ ଦେଇଛେଁ। ତ ଆମେ ଯେନ୍ ଡବଲ ଫର୍ଟିଲାଇଜେସନ୍ କଲା କାଣା, ଏଞ୍ଜିଓସ୍ପର୍ମ ବିଷୟରେ କହିଥିଲା, ତ ଦୁହି ମାନଙ୍କର କେସ୍ରେ କେନ୍ଟା ଟିକେ ଟିକେ ଡିଫରେଣ୍ଟ ଥିସି ଏମ୍ବ୍ରାୟୋର ଡେଭଲପମେଣ୍ଟ, ହେଟା ଆମେ କମ୍ପେୟାର କରି କରି ପଢ଼ମା। ତ ଫାର୍ଷ୍ଟ ଆସୁଁ ଦେଖ ଡାଇକୋଟ୍ର ଏମ୍ବ୍ରାୟୋର ଡେଭଲପମେଣ୍ଟ। ତ ଦେଖ, ଜାଇଗୋଟ ହେଲା, ଜାଇଗୋଟ କାଣା ହେସି? ଅନଫେଭରେବଲ କଣ୍ଡିସନରେ ଗୁଟେ ୱାଲ୍ଟେ ଫର୍ମ କରେସି। ହେଲା, ତାହାକେ ସିଷ୍ଟ ୱାଲ୍ କହେସୁଁ ଅଲଗା ମାନଙ୍କର କେସ୍ରେ, କିନ୍ତୁ ଯେତେବେଲେ ଷ୍ଟ୍ରକ୍ଚର ଡେଭଲପ ହେସି, ତାହାକେ ଉସ୍ପୋର କୁହାଯାଏସି। ତୁମର ବୁକ୍ରେ ଷ୍ଟାର୍ଟିଂ ନୁ ଉସ୍ପୋରର ଡେଭଲପମେଣ୍ଟ ଦେଇଦେଇଛେ, ହେନୁ ଜାଇଗୋଟର ନାଁ ବିଲକୁଲ ମେନସନ୍ ନାଇଁ କରି। ତ ଜଣେ କନଫ୍ୟୁଜ ନାଇଁ ହେବ କି ଉସ୍ପୋର କାଣା। ଉସ୍ପୋର କହିପାର, it is a modified form of zygote. ହେଲା, ତ କାଣା ହେସି? ଗୁଟେ ୱାଲ୍ଟେ ଫର୍ମ ହେସି, ସେ ରେଜିଷ୍ଟିଂ ୱାଲ୍ କହେସନ୍। ସେ ୱାଲ୍ କାଣା କହେସି? ଜାଇଗୋଟକେ ରେଜିଷ୍ଟ କରି କରି ବହୁତ ଦିନ ତକ୍ ରଖିଥିସି। କେତେବେଲେ ତକ୍? ଅନଫେଭରେବଲ କଣ୍ଡିସନ ତକ୍। ଯଦି ଫେଭରେବଲ କଣ୍ଡିସନ ଅଲଗି ଗଲା, ତାପରେ କାଣା ହେବା? ସେ ଜାଇଗୋଟ କହିପାରୁଁ ଉସ୍ପୋର, ସେ ଫର୍ଦର ଡିଭାଇଡ କରବା। ହେଲା, ତ ଜାଇଗୋଟ ଉସ୍ପୋର ଗୁଟେ ଜିନିଷ୍ ହେ, ଖାଲି ଗୁଟେ ଏକ୍ସଟ୍ରା କଭରିଂ ଥିସି, ତାକେ ରେଜିଷ୍ଟିଂ ୱାଲ୍ କହେସନ୍। ତ ଯେତେବେଲେ ସେ ଉସ୍ପୋର ଜାଇଗୋଟ କହିପାରୁଁ ଡିଭାଇଡ ହେବା ମାଇଟୋଟିକାଲି, ତ ଯୁଡ଼େ ସେଲ୍ ଦେସି। ଇ ଷ୍ଟ୍ରକ୍ଚରଟା ଭେରି ଭେରି ଇମ୍ପୋର୍ଟାଣ୍ଟ ପିଲେ। ବାକିଟା ସବୁ ପଛେ ଭୁଲି ଗଲେ ଚଲବା, ଇ ଷ୍ଟ୍ରକ୍ଚରଟା ନାଇଁ ଭୁଲବ। ହେଲା, ତ ଉସ୍ପୋର ଡିଭାଇଡ ହେଇକରି ଯୁଡ଼େ ସେଲ୍ ଦେସି। ତ ବେସାଲ ସେଲ୍ ଯେନ୍ଟା କି କହୁଛୁଁ, ସେଟା ଯୁଡ଼େ ସେଲ୍ ଡିଭାଇଡ ହେଇକରି ଅପର କାଣା ଦେସି? Basal cell and terminal cell. ହେଲା, ତ ଯୁଡ଼େ ସେଲ୍ ଦେସି। ତ ବେସାଲ ସେଲ୍ ଏଗେନ୍ ଡିଭାଇଡ ହେଇକରି କାଏଁ ସେଲ୍ରେ କନଭର୍ଟ ହେସି? ସସ୍ପେନ୍ସର ସେଲ୍ରେ ପିଲେ, ଜାନିଥ। ବେସାଲ ସେଲ୍ ଏଗେନ୍ ଫ୍ୟୁଚରରେ ଡିଭାଇଡ ହେଇକରି ଆମେ ଦେଖମା ଇ ଯେନ୍ ଡିଭିଜନରେ କାଣା ଦଉଛେ? Suspensor cell. And terminal cell develop ହେଇକରି ଅର୍ ଫର୍ଦର ଡିଭାଇଡ ହେଇକରି ଏମ୍ବ୍ରାୟୋ ସେଲ୍ ଦେସି। ହେଲା, ତ ଇ ଜିନିଷଟା ଦେଖିଥିବ। ଆଉ ଗୁଟେ ଜିନିଷ୍ ହେ, ଇ ଯେନ୍ ବେସାଲ ସେଲ୍ ଅର୍ ସସ୍ପେନ୍ସର ସେଲ୍ କହୁଛୁଁ, ଇଟା କେନ୍ ଏଣ୍ଡରେ ଥିସି? ଇଟା ଓଭ୍ୟୁଲକେ ନେଇକରି କଣ୍ଡକ୍ଟ କରାହେଇଛେ, ତ ଇଟା ମାଇକ୍ରୋପାଇଲ୍ ଏଣ୍ଡରେ ଥିସି, କୁହାଯାଏସି ଟିପ୍ ଅଫ୍ the ଓଭ୍ୟୁଲ। ଆର୍ ଚାଲାଜା ଏଣ୍ଡକେ କାଣା କୁହାଯାଏସି? ବେସ୍ ଅଫ୍ the ଓଭ୍ୟୁଲ। ତ ଇ ବେସ୍ ଅଫ୍ the ଓଭ୍ୟୁଲ ରିଜନରେ ଥିସି। ହେଲା, ଇତା ହିସାବରେ ଯୁଡ଼େରେ ଡିଭାଇଡ କରାହେଇଛେ। ଏଗେନ୍ ଡିଭିଜନ ଯଦି ଦେଖମା, ଫାର୍ଷ୍ଟ ଆମେ ବେସାଲ ସେଲ୍ର ଡିଭିଜନ ଦେଖିଦେମା, ଫାର୍ଷ୍ଟ କେନ୍ତା ଡିଭାଇଡ କରୁଛେ। ସେକେଣ୍ଡ ତାପରେ ଆମେ କାଣା ଦେଖମା? ତମର ଟର୍ମିନାଲ ସେଲ୍ ଅର୍ ଏମ୍ବ୍ରାୟୋ ସେଲ୍ର ଡିଭିଜନ ଦେଖମା। ତ ଟର୍ମିନାଲ ସେଲ୍ ଫ୍ୟୁଚରରେ କାଣା ଏମ୍ବ୍ରାୟୋ ସେଲ୍ରେ ଫର୍ମ ହେସି। ତ ଗୁଟେ ଗୁଟେ କରି ଆସୁଁ ଦେଖ। ତ ବେସାଲ ସେଲ୍ କାଁ କରବା? ବହୁତ ମାଇଟୋଟିକ୍ ଡିଭିଜନ କରମା, 2 ଟୁ 3 ଅର୍ 5 ଟାଇମ୍, ବହୁତ ଥର। ଆର୍ ସେ କାଁ କରବା? ବହୁତଟେ ସସ୍ପେନ୍ସର ସେଲ୍ ଦେବା। ତ ଇ କେନ୍ ଡିଭାଇଜର କହୁଛେ? ଟ୍ରାନ୍ସଭର୍ସ ଡିଭିଜନ କରୁଛେ, ଆର୍ କାଣା ଦଉଛେ? ସସ୍ପେନ୍ସର ସେଲ୍। ହେଲା, ତ ସସ୍ପେନ୍ସର ସେଲ୍ ଡିଭାଇଡ ହଉଛେ। ତ ଇନୁ କହିପାରୁଁ, ଯଦି କ୍ୱେଶ୍ଚନ କଲା ତିନିଟା କଲେ ହେବା, ଚାରିଟା କଲେ ହେବା, ହଁ, ଯେତେଟା କଲେ ହେବା, କିନ୍ତୁ ନର୍ମାଲି 7 ଟୁ 10 ଥିସି। ସସ୍ପେନ୍ସର ସେଲ୍ର ନମ୍ବର 7 ଟୁ 10 ଥିସି। ମୁଇଁ ଇନୁ ପାଞ୍ଚଟା କାଟିଛେଁ, ଚଲବା। ହେଲା, କିନ୍ତୁ ନମ୍ବରଟା ଦେଖାଯାଇଛେ 7 ଟୁ 10 ଥିସି। ତାପରେ କାଣା ହେସି ଦେଖ, ଇ ସସ୍ପେନ୍ସର ସେଲ୍ ଏଗେନ୍ ମୋଡିଫାଏଡ୍ ହେଇକରି ଯେ ସବକର୍ନୁ ଟପ୍‌ରେ ରହେଲା, ହେଲା, ମିନ୍ସ କହେମା ଅପରମୋଷ୍ଟ ସେଲ୍, ସେ ନିଜକୁ କନଭର୍ଟ କରି କରି, ମୋଡିଫାଏଡ୍ କରି କରି ଗୁଟେ ସେଲ୍ ହେସି, ତାକେ କୁହାଯାଏସି ହଷ୍ଟୋରିଆଲ ସେଲ୍। ତାକେ କାଣା କହୁଛେ? ହଷ୍ଟୋରିଆଲ ସେଲ୍ ହେସି। ଦେଖ, ହେଥିଲାଗି ମୁଇଁ ଅଲଗା କଲର୍ ଦେଇଛେଁ, ହେଲା, ଆର୍ ଟିକେ ଏନଲାର୍ଜ କରିଛେଁ, ଜାନବ। ଆର୍ ଯେନ୍ଟା ସବକର୍ନୁ ଲୋଅର ମୋଷ୍ଟ ସେଲ୍ ରହେଲା, ସେ ସେଲ୍‌ର ନାଁ ହେଇଯାଏସି ହାଇପୋଫାଇସିସ୍। କାଣା ଚେଞ୍ଜ ହେଲା, ଥରେ ଦେଖିଦିଅ। ଅପରମୋଷ୍ଟ ସେଲ୍‌ର ନାଁ ହେଉଛେ ହଷ୍ଟୋରିଆଲ ସେଲ୍, ସେ କନଭର୍ଟ ହେଇକରି ଏନଲାର୍ଜ ହେଇଯାଏସି, ଆର୍ ଲୋଅର ମୋଷ୍ଟ ସେଲ୍‌ର ନାଁ ହେଉଛେ ହାଇପୋଫାଇସିସ୍। ହାଇପୋଫାଇସିସ୍ ତମେ ପଢିଥିବ ବୋନ୍‌ରେ, ଯେ କି ଜଏଣ୍ଟ କରସି। ହେନ୍ତା ଇ ଜଏଣ୍ଟ କରବା ପିଲେ କାହାର ସାଙ୍ଗେ? ତମର ଟର୍ମିନାଲ ସେଲ୍ ସାଙ୍ଗେ, ହେଲା। ତ ଟର୍ମିନାଲ ସେଲ୍ ସାଙ୍ଗେ ଇଟା ଜଏଣ୍ଟ ହେବା। ଇ ଜାଗାନୁ ମୁଇଁ ବତାମି, ଇ ଟର୍ମିନାଲ ସେଲ୍ ସାଙ୍ଗେ କେନ୍ତା ଜଏଣ୍ଟ ହଉଛେ। ଆର୍ ଅପରମୋଷ୍ଟ ସେଲ୍‌କେ ହଷ୍ଟୋରିଆଲ ସେଲ୍ କହୁଛନ୍। ଇ ୱାର୍ଡଟା ହେଇଛେ ହଷ୍ଟୋରିୟମ। ହଷ୍ଟୋରିୟମ ୱାର୍ଡର ମିନିଂ ହଉଛେ ଏବଜର୍ପସନ୍, ହେଲା। ତ କହିପାରୁଁ ଇ ହେପ୍ସୋରିୟନଟା ଫର୍ଦର ଗୁଟେ ରୁଟ୍ ଟାଇପ୍‌ର ଫର୍ମ ହେବା, ଅର୍ କହିପାରୁଁ ଯେନ୍ଟା କି ଏବଜର୍ପସନ୍ କରବା ଫ୍ୟୁଚରରେ, ହେଲା। ଇ ୱାର୍ଡଟା ତମର ପାରାସାଇଟିକ୍ ପ୍ଲାଣ୍ଟ ମାନଙ୍କନୁ ଦେଖାଯାଏସି, ଯେନ୍ ମାନେ ତମର ହୋଷ୍ଟ ସେଲ୍‌ନୁ ନ୍ୟୁଟ୍ରିଏଣ୍ଟସ୍ ଏବଜର୍ବ କରସନ୍, ହେନୁ ହଷ୍ଟୋରିଆ ନାଁଟା ଆଇଛେ। ତ ଇନୁ ବି ତାର କାମ ହେଇଟା ଏବଜର୍ପସନ୍‌ର। ତ ଇଟା ଆମେ ଡେଭଲପମେଣ୍ଟ କାହାରଟା ଦେଖଲା? ବେସାଲ ସେଲ୍‌ର। ତ ବେସାଲ ସେଲ୍ ଡିଭାଇଡ୍ ହେଇକରି କାଣା ହେଲା? ସସ୍ପେନ୍ସର ସେଲ୍ ଦେଲା। ଏଗେନ୍ ଅପରମୋଷ୍ଟ ସେଲ୍‌ଟା ମୋଡିଫାଏଡ୍ ହେଇକରି ହଷ୍ଟୋରିଆଲ ସେଲ୍ ହେଲା, ଲୋଅରମୋଷ୍ଟଟା ମୋଡିଫାଏଡ୍ ହେଇକରି ହାଇପୋଫାଇସିସ୍ ହେଲା, ହେଲା। ଏଗେନ୍ ଦେଖମା ଇ ଷ୍ଟ୍ରକ୍ଚର। ତ ଆମେ ଦେଖଲା, ଦେଖ, ଇନକେ ଦେଖ, ବେସାଲ ସେଲ୍‌ର ମୋଡିଫିକେସନ୍ ଇଟା, ଇଟା ବେସାଲ ସେଲ୍ ହେ। ହେଲା, ଇହାନେ ଦେଖମା, ଇଟା କାଣା? ତମର terminal cell. Terminal cell divide ନାଇଁ, ଗୁଟେ ସେଲ୍ ଅଛେ, ତାର କାଣା ଡିଭିଜନ ହଉଛେ? ଏ ଦେଖ, ଟର୍ମିନାଲ ସେଲ୍ ଏଗେନ୍ ମାଇଟୋଟିକାଲି ଡିଭାଇଡ୍ ହଉଛେ, ହେଲା। ତ ଯୁଡ଼େ cell, two cell, pro embryo stage ହେଲା। ତାପରେ ଏଗେନ୍ ଡିଭାଇଡ୍ ହଉଛେ, ହେଲା, ମାଇଟୋଟିକାଲି ଫେର୍ ଟୁ ସେଲ୍ ନୁ ଫୋର୍ ସେଲ୍। ଇଟା ସବୁ ମାଇଟୋଟିକ୍ ଡିଭିଜନ କହୁଛେ। ସେ ଫୋର୍ ସେଲ୍ ଏଗେନ୍ ମାଇଟୋଟିକ୍ ଡିଭାଇଡ୍ କଲେ କେତେ ସେଲ୍ ହେବା? Eight cell, pro embryo stage. ଇଟା ହେଲା four cell, pro embryo stage. ତ ଏନ୍ତା ଏମ୍ବ୍ରିଓ ଷ୍ଟେଜ୍ ହେଲା। ତାପରେ ଏ ଦେଖ, ଯେତେବେଲେ eight cell pro embryo stage ହେସି, କାଣା ହେସି ଦେଖ, ଆଠଟା ସେଲ୍ ଅଛେ, କେନ୍ଟା ଡିଭାଇଡ୍ ହେଇଛେ? ତମର ଟର୍ମିନାଲ ସେଲ୍‌ଟା। ସେ କଣ୍ଡିସନରେ କାଣା ହେସି? ଯୁଡ଼େ ଟାୟାରରେ ସେ ଆଠଟା ସେଲ୍ ଡିଭାଇଡ୍ ହେସି। ଯଦି ଯୁଡ଼େ ଟାୟାର ଆର୍ ଯୁଡ଼େ ଭାଗରେ ଡିଭାଇଡ୍ କର୍ମା ଆଠଟା ସେଲ୍, ବେଲେ ଗୁଟେ ଭାଗରେ କେତେ ପଡ଼ବା? ଚାର୍ ଚାରଟା। ଗୁଟେ ଟାୟାରରେ ଚାରଟା, ଗୁଟେ ଟାୟାରରେ ଚାରଟା। ତ ଜାନିଥ, ଯେନ୍ ଯୁଡ଼େ ଟାୟାର ହେବା, ଗୁଟେ ଟାୟାର ରେଡିକିଲ୍ ଡେଭଲପ୍ କରବା ଆର୍ ଗୁଟେ ଟାୟାର ପ୍ଲୁମ୍ୟୁଲ୍ ଡେଭଲପ୍ କରବା। ତ ମ୍ୟାକ୍ସିମମ୍ କୁହାଯାଏସି ଯେ ଅପର ଟାୟାର ଥିସି, ହେଲା, ଏ ଦେଖ, ଏକ, ଦୁଇ, ମୁଇଁ ଇନୁ ବତେଇ, ଏକ, ଦୁଇ, ତିନି, ଚାରି, ଇଟା ଅପର ଟାୟାର, ଏକ, ଦୁଇ, ତିନି, ଚାରି, ଇଟା ଲୋଅର ଟାୟାର। ତ ଅପର ଟାୟାର କାହା ସାଙ୍ଗେ ଜଏଣ୍ଟ ହଉଛେ? ତମର ହାଇପୋଫାଇସିସ୍ ଇଟା, ଇଟା ହାଇପୋଫାଇସିସ୍, ଇଟା ସସ୍ପେନ୍ସର ସାଇଡ୍। ତ ଇ ସାଇଡ୍‌ର ସେଲ୍ କାଣା ରେଡିକିଲ୍ ଡେଭଲପ୍ ହେସି କୁହାହେଇଛେ, ହେଲା। ଆର୍ ଲୋଅର ମୋଷ୍ଟ ସେଲ୍‌ଟା ତମର କାଣା ଡେଭଲପ୍ ହଉଛେ? ପ୍ଲୁମ୍ୟୁଲ୍। ତ ରେଡିକିଲ୍ କାଣା? ରେଡିକିଲ୍‌ଟା ଫ୍ୟୁଚର ଡେଭଲପମେଣ୍ଟ ଅଫ୍ କାଣା? ରୁଟ୍ କହିପାରୁଁ। ଇ ରେଡିକିଲ୍‌ଟା ମୋଡିଫାଏଡ୍ ହେଇକରି, ଇଟା ଇମେଚ୍ୟୁର କଣ୍ଡିସନ୍ ହେ, ଯେତେବେଲେ ମେଚ୍ୟୁର ହେଇଯାଏସି, ରେଡିକିଲ୍‌ଟା କାଣା ଡେଭଲପ୍ ହେବା? ରୁଟ୍‌ରେ ଡେଭଲପ୍ ହେବା। ଆର୍ ପ୍ଲୁମ୍ୟୁଲ୍ କାଣା? Immature form of shoot which develop into shoot. Shoot ହେଲେ କାଣା? ଅପର ମୋଷ୍ଟ ବ୍ରାଞ୍ଚ ଇଟା ଉପରକେ ଉଠବା, ଆର୍ ଇ ରୁଟ୍ ବେଲେ ଗ୍ରାଉଣ୍ଡ ତଲକେ ଯିବା। ତ ଇ ହିସାବରେ ଯୁଡ଼େରେ ଡିଭାଇଡ୍ କରବା। ହେଲା, ଚାରଟା ଟାୟାର ଜାନଲ, eight cell pronuclear stage. Then କାଣା ହେବା? ଇ ଏଇଟ୍ ସେଲ୍ ଷ୍ଟେଜ୍‌ରେ ଏଗେନ୍ ଗୁଟେ ଲେୟାରିଂଟେ କଭର ହେବା। ଇନୁ ସେ ଲେୟାରିଂଟା ମୁଇଁ ବତେଇ ଦେଇଛେଁ, ହେଲା। ତ ଯେନ୍ ଲେୟାରିଂଟା ହେବା, ସେଟାକେ କୁହାଯାମା ଡର୍ମାଟୋଜେନ୍। ଗ୍ରୀନ୍ କଲର୍‌ରେ ଲେଖ, ଏକ୍ସଟ୍ରା ଲେୟାରିଂ। ଇ ଡର୍ମାଟୋଜେନ୍ ଫ୍ୟୁଚରରେ ଇପିଡର୍ମିସ୍‌ର ଲେୟାର କାମ କରବା। ହେଲା, ସେ କାଁ କରୁଛେ? ଇପିଡର୍ମିସ୍‌ର କାମ କରବା। ତ ହେଥିଲାଗି ଇ ଷ୍ଟ୍ରକ୍ଚରକେ କୁହାଯାଏସି ଗ୍ଲୋବୁଲାର ଏମ୍ବ୍ରିଓ। କାଁ ହେଲା ଯେ ଗ୍ଲୋବୁଲାର ଲାଇକ୍ ଷ୍ଟ୍ରକ୍ଚର ଅଛେ, ହେଲା, ରାଉଣ୍ଡ ଓଭାଲ ଲାଇକ୍ ଷ୍ଟ୍ରକ୍ଚର। ଏଗେନ୍ ଇଟା କନଭର୍ଟ ହେଇକରି ନେକ୍ସଟ କାଣା ହେଇଯିବା? ଦେଖ, ଉଲ୍ଟିଆ କେନ୍ ଷ୍ଟ୍ରକ୍ଚର ବାଗୁ ଦୁସୁଛେ? ହାର୍ଟର ଷ୍ଟ୍ରକ୍ଚର ବାଗୁ ଦୁସୁଛେ ନା? ତ ହେଥିଲାଗି ତାକେ ହାର୍ଟ ସେପ୍ ଏମ୍ବ୍ରିଓ କହେମା। ହେଲା, ଇନୁ ଡିଭିଜନ ଚାଲିଥିବା ପିଲେ, କିନ୍ତୁ ଇନୁ ସେପ୍ ମାନେ ଚେଞ୍ଜ ହଉଛେ। ଦେଖ, ଇନୁ କାଣା କହୁଛୁଁ? Pro cell, sorry, two cell pro embryo stage, four cell pro embryo cell, eight cell pro embryo stage. Next stage ର ନାଁ କାଣା? Globular embryo stage. ତାର୍ ନେକ୍ସଟ ଷ୍ଟେଜର ନାଁ କାଣା? ହାର୍ଟ ସେପ୍ଡ ଏମ୍ବ୍ରାୟୋ ସେକ୍, ହେଲା। ନେକ୍ସଟ ହେଲା ଦେଖ, ଇ ହାର୍ଟ ସେପ୍‌ଟା ଏଗେନ୍ ଭିତରକେ ଇନପୁସିଂ ହେଇକରି, ଭିତରକେ ଢୁକି କରି ଗୁଟେ ଷ୍ଟ୍ରକ୍ଚର ହେବା, ତାକେ ଯେନ୍ you structure କହୁଛୁଁ, ତାକେ ହୋର୍ସସୁ ସେପ୍ଡ ଏମ୍ବ୍ରାୟୋ କୁହାଯାଏସି। ଆର୍ ଲାଷ୍ଟକେ ଡେଭଲପ୍ ହେଇକରି ଯେନ୍ କହିପାରମା, ଆମର୍ ମେଚ୍ୟୋର ଏମ୍ବ୍ରାୟୋ ଯେନ୍ଟା ହେବା, ଇଟା ଫର୍ମଡ ହେବା। ତମର ଦେଖ, ଇଟା ପ୍ଲୁମ୍ୟୁଲ୍ ହେଲା, ପ୍ଲୁମ୍ୟୁଲ୍ ଫର୍ମ ହେଲା। କେନ୍ଟା ଇଟା? ଯେନ୍ଟା କି ତମର ସୁଟ୍ ପାର୍ଟ ଡେଭଲପ୍ ହଉଛେ, ଇଟା ହଉଛେ ଟୁ କଟିଲିଡନ୍। ତମେ ଜାନିଛ ଡାଇକଟ୍ ବେଲେ କାଣା? ଡାଇ ମାନେ ଟୁ, କଟ୍ ବେଲେ କଟିଲିଡନ୍। ତ ଏ ଦେଖ, ଯୁଡ଼େ କଟିଲିଡନ୍ ଡେଭଲପ୍ ହେଲା, ଯେନ୍ଟା କି ତମର ଉପରକେ ଉଠବା, ଲିଫି ଲାଇକ୍ ଷ୍ଟ୍ରକ୍ଚର ହେଲା। ଆର୍ ତମର ଇଟା ଦେଖ, ରେଡିକିଲ୍, ଯେନ୍ଟା କି ଫ୍ୟୁଚର କାଣା ବନବାର୍? ରୁଟ୍ ବନବା ପିଲେ। ଆର୍ ଇଟା ତମର କାଣା? ହଷ୍ଟିଆ ଅଛେ। ଆର୍ ଇଟା ହଉଛେ ତମର କାଣା? ସସ୍ପେନ୍ସର ସେଲ୍। ତ ଇଟା ତମର ରୁଟ୍‌ର ଅଣ୍ଡରକେ ଯିବା, ଆର୍ ସଏଲ୍ ଅଣ୍ଡରକେ ଯିବା। ତ ଇ ହିସାବରେ ତମର କାଣା କହିପାରମା, ତମର ଡାଇକଟ୍ ଏମ୍ବ୍ରାୟୋର ଡେଭଲପମେଣ୍ଟ ହେସି। ଇନୁ ଦେଖ, ଡେଭଲପମେଣ୍ଟର ଯଦି ଏଣ୍ଡ ଦେଖମା, ଇ ଏଣ୍ଡଟା ତମର କେ ଏଣ୍ଡ? ବେସାଲ ସେଲ୍ ହେ, ହେଲା। ତ ଇତାର ଡେଭଲପମେଣ୍ଟଟା ତମର ହେବା ମାଇକ୍ରୋପାଇଲ୍ ଏଣ୍ଡ, ହେଲା। ଇଟା ଏମ୍ବ୍ରାୟୋ ଫର୍ମଡ ହେଇଛେ, ଇଟା ତମର କାଣା ହେବା? ଚାଲାଜା ଏଣ୍ଡ, ଏତ୍କି ଏ, ହେଲା। ତ ଇଟା ଭଲସେ ଟିକେ ଦେଖିଦେବ। ନେକ୍ସଟ ଆଏମା ତମର ଡେଭଲପମେଣ୍ଟ ଅଫ ମୋନୋକୋଟ୍ ଏମ୍ବ୍ରାୟୋ। ତ ଇନୁ ବି ସେମ୍ ପିଲେ, ଜାଇଗୋଟ୍ ଫର୍ଦର ଡେଭଲପ୍ ହେଇକରି ତମର କାଣା ହେଇଯିବା? ଜୁସ୍ପୋର, ସରି, ଜୁସ୍ପୋର କହୁଛେଁ, ଉସ୍ପୋର, ହେଲା। ଇଟା ଏଗେନ୍ ଡିଭାଇଡ୍ ହେତେଲ୍ ହେଉଥିବା। ତ ଜାନିଥ, ଇତାର ମୁଇଁ ଡିଭିଜନଟା ଟିକେ ଉଲ୍ଟାରେ ବତେଇଛେଁ। ଇନୁ ଦେଖ, ବେସାଲ ସେଲ୍ ଉପରେ ଅଛେ, ଆରୁ ଟର୍ମିନାଲ ସେଲ୍ ତଲେ ଅଛେ, କିନ୍ତୁ ଟିକେ ଉଲ୍ଟି କରି ବତେଇ ଦେଇଛେଁ, ମିନ୍ସ ଉଲ୍ଟା କରି କରି, ହେଲା। ତ ଉପର ସାଇଡ୍ ଯେନ୍ ଡିଭିଜନ ହଉଛେ, ଏଟା ଚାଲାଜା ଏଣ୍ଡ, ଆର୍ ଲୋଅର ସାଇଡ୍ ଡିଭିଜନ ହଉଛେ, ଏଟା ମାଇକ୍ରୋପାଇଲ୍ ଏଣ୍ଡ ହିସାବରେ ବତେଇ ଦେଇଛେଁ। ତ ନାଁ ବି ଚେଞ୍ଜ ହେଇଯିବା। ତ ବେସାଲ ସେଲ୍ ତଲକେ ପଲେଇ ଆଇବା, ଆଉ ତମର ଟର୍ମିନାଲ ସେଲ୍ ଉପରକେ, ହେଲା। ଇଟା ଜଷ୍ଟ ଉଲ୍ଟା କରାହେଇଛେ, ତମେ ଉଲ୍ଟେ କରି ବି ଲେଖଲେ ହେବା, ଇଟା କିଛି କନଫ୍ୟୁଜନ ନାଇଁନ। ଏନ୍ତା ନାଇଁ କି ବେସାଲ ସେଲ୍‌ଟା ଉପରେ ଆରୁ ଟର୍ମିନାଲ ସେଲ୍‌ଟା ଉପରେ, ଖାଲି ଡେଭଲପମେଣ୍ଟର ଯେନ୍ ଡିଭାଇଡ୍ କରାହଉଛେ, ହେଟା ବୁଝି ପାରବ ବୋଲିକରି ସେ ହିସାବରେ ବତା ହେଇଛେ। ତମର ବୁକ୍‌ରେ ଉଲ୍ଟା ଦେଇଛେ, ହେଲା, ମୁଇଁ ହେତାକେ ଉଲ୍ଟେଇ ଦେଇଛେଁ ଫେର୍। ତ ଦେଖ, ଡେଭଲପମେଣ୍ଟ କେନ୍ତା ହଉଛେ। ଜାଇଗୋଟର ଉସ୍ପୋର ଡିଭାଇଡ୍ ହଉଛେ ଟ୍ରାନ୍ସଭର୍ସ ଡିଭିଜନ, ଆଉ ଗୁଟେ ଷ୍ଟ୍ରକ୍ଚର ଡେଭଲପ୍ ହଉଛେ, ତାହାକେ କୁହାଯାଏ ଥ୍ରୀ ସେଲ୍ ଷ୍ଟେଜ୍, ହେଲା। ଇନୁ କାଣା ଟୁ ସେଲ୍ସ ହେଲା, ଗୁଟେ ହେଲା ବେସାଲ ଆର୍ ଗୁଟେ କାଣା ଟର୍ମିନାଲ ସେଲ୍। ଇନୁ ଯେନ୍ ଷ୍ଟ୍ରକ୍ଚର ହେଲା, ଇଟା ଥ୍ରୀ ସେଲ୍ ଷ୍ଟେଜ୍। ତ ଇହାନେ କହେବ, ଯଦି ଆମେ ଦେଖମା ଟ୍ରାନ୍ସଭର୍ସ ଡିଭିଜନ କିମ୍ବା ମାଇଟୋଟିକ୍ ଡିଭିଜନ, ଯୁଡ଼େ ସେଲ୍ ହେବାର କଥା, ଯୁଡ଼େ ନୁ ଚାରଟା ହେବାର କଥା, ତିନଟା ସେଲ୍ କେନ୍ତା ହେଲା? ତ ଦେଖ କେନ୍ତା ହେସି। ସପୋଜ ଇଟା ଗୁଟେ ଜାଇଗୋଟ୍ ହେ, ଡିଭାଇଡ୍ ହେଲା, ଯୁଡ଼େ ସେଲ୍ ହେଲା। ଇ ଯୁଡ଼େ ସେଲ୍ ଭିତରୁ ଗୁଟେ ସେଲ୍‌ଟା ଏଗେନ୍ ସେଲ୍ ଡିଭିଜନ କଲା, ଗୁଟେ ଯଦି ନାଇଁ କଲା, ତ ଏଗେନ୍ ତିନଟା ସେଲ୍ ହେଲା କି ନାଇଁ? ହେଲା, ଗୁଟେ ରିମେନ୍ ରହିଗଲା, ଆଉ ଗୁଟେ ଏଗେନ୍ ଟ୍ରାନ୍ସଭର୍ସ ଡିଭିଜନ କଲା ବେଲେ ଯୁଡ଼େ ହେଇଗଲା, ଟୋଟାଲ ତିନଟା ସେଲ୍ ଡିଭିଜନ ହେଲା। ତ ହେନ୍ତା ତମର ଥ୍ରୀ ସେଲ୍ ଷ୍ଟେଜ୍ ହେସି, ହେଲା। ତ ଅପରର ନାଁ କାଣା ଦିଆହେଲା? ଟର୍ମିନାଲ ସେଲ୍, ଯେନ୍ଟା କି ଫ୍ୟୁଚର ଏମ୍ବ୍ରାୟୋ ସେଲ୍ ଫର୍ମ ହେବା। ଏଗେନ୍ ଲୋଅରଟା ହେଲା ବେସାଲ ସେଲ୍ ଅର୍ ସସ୍ପେନ୍ସର ସେଲ୍ ଫର୍ମ ହେବା। ଏଗେନ୍ ନ୍ୟୁ ସେଲ୍ ଯେନ୍ଟା ଫର୍ମ ହଉଛେ, ତାହାକେ କୁହାଯାଏସି ମିଡିଲ୍ ସେଲ୍, ହେଲା। ତ ଜାନିଥ, ଇନୁ ବେସାଲ ସେଲ୍ ତାର କାମ କିଛି ନାଇନ, ସିମ୍ପଲ ଏନଲାର୍ଜ କରବା, ବଢ଼ବା size and absorb the nourishment। କାଣା? ଏବଜର୍ପସନ୍ ଅଫ୍ ନରିଶମେଣ୍ଟରେ ହେଲ୍ପ କରୁଛେ କିଏ? ତମର ସସ୍ପେନ୍ସର ସେଲ୍। ଟର୍ମିନାଲ ସେଲ୍ ବି କିଛି ଡିଭାଇଡ୍ କରବା ଆର୍ ସେ କଟିଲିଡନ୍ ଦେବା ପିଲେ। କିନ୍ତୁ ମେନ୍ କାମ ହଉଛେ ତମର ଇନୁ ଜାନିଥ ମନୋକଟିଲିଡନ୍‌ରେ ତମର ମିଡିଲ୍ ସେଲ୍, ଯେନ୍ ମିଡିଲ୍ ସେଲ୍ ବନୁଛେ, କହିପାରମା ଇତାର କାମ ସବୁ କିଛି ହେ। ଇନୁ କହିଛେ, divide to form all parts of the embryo। ଇ ସବୁ ଡାଇରେକ୍ସନରେ ଡିଭାଇଡ୍ ହେବା, ଟ୍ରାନ୍ସଭର୍ସ, ଭର୍ଟିକାଲ ସବୁ କିଛି କରବା। ଆଉ କାଣା ବନେଇଛେ ଦେଖ, divide to form all parts of embryo। Example ଦେଇଛେ ପ୍ଲୁମ୍ୟୁଲ୍, ରେଡିକିଲ୍, ସସ୍ପେନ୍ସର ସେଲ୍, ଏଟସେଟ୍ରା। ସବୁ କିଛିର ଡେଭଲପମେଣ୍ଟ କାହାର ଉପରେ ଡିପେଣ୍ଡ କରୁଛେ? Middle cell. ଇଟା ଏଣ୍ଟ୍ରାନ୍ସ ନୁ କ୍ୱେଶ୍ଚନ୍ ମାନେ ପଡ଼୍ସି। ତ ମିଡିଲ୍ ସେଲ୍‌ର ନାଁଟା, ଇ କନସେପ୍ଟଟା ମୋନୋକୋଟ୍ ଏମ୍ବ୍ରାୟୋର ଡେଭଲପମେଣ୍ଟରେ ଆଇଛେ, ଡାଇକୋଟ୍‌ରେ ନା ଆସି। ତ ଇ ଜିନିଷଟା ଦେଖବ, ହେଲା। ତ ସେ ଡେଭଲପମେଣ୍ଟ ହେଇକରି କେନ୍ତା ହେସି ଦେଖ, ଇ ଷ୍ଟ୍ରକ୍ଚର ହେଲା, ଯେନ୍ ତିନିଟା ଲେୟାରରେ। ସପୋଜ ଇଟା ହଉଛେ ତମର ବେସାଲ ସେଲ୍, ଅପରମୋଷ୍ଟଟା ହଉଛେ ତମର ଏମ୍ବ୍ରାୟୋ ସେଲ୍, ଆର୍ ଇ ମିଡିଲଟା ହଉଛେ ଇ ସେଲ୍, ହେଲା, ମିଡିଲ୍ ସେଲ୍। ତ ଇଟା ଡେଭଲପମେଣ୍ଟ ହେବା, ଇଟା ଫ୍ୟୁଚର ଡେଭଲପମେଣ୍ଟ ହେଇ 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 ଷ୍ଟ୍ରକ୍ଚର ହେଇଛେ। ଦେଖ, ତମର ସସ୍ପେନ୍ସର ସେଲ୍ ଖାଲି ଏନଲାର୍ଜ କରିଯାଇଛେ ଆର୍ ଯେନ୍ ବେସାଲ ସେଲ୍ସଟା ଏନଲାର୍ଜ ହେଇଯାଇଛେ, କିନ୍ତୁ ଡେଭଲପମେଣ୍ଟ ନାଇଁ ହେଇଛେ, ନର୍ମାଲ ହିଁ ଅଛେ, ହେଲା। ବାକି ସେଲ୍ ମାନେ ଡିଭାଇଡ ଅଛେ। ଏନ୍ତା ଡିଭିଜନ ହେଇ ସାରିଲା ପରେ ଲାଷ୍ଟକେ ଯେନ୍ ଷ୍ଟ୍ରକ୍ଚର ଆଏବା, ଏଡଲ୍ଟ ଷ୍ଟ୍ରକ୍ଚର କହେମା, ଇଟା ହଉଛେ ସେ ଷ୍ଟ୍ରକ୍ଚର। ବେସାଲ ସେଲ୍ ଇଟା, କଟିଲିଡନ ଷ୍ଟ୍ରକ୍ଚର ତମର କାଣା କହିପାରମା, ଗ୍ଲୋବୁଲାର ହେଇକରି ସେଲ୍ ମାନଙ୍କର ଆରେଞ୍ଜମେଣ୍ଟ ହେଇଗଲା, ଆର୍ ମିଡିଲରେ ଯେନ୍ଟା ହଉଛେ, ଇଟା ହଉଛେ ତମର ମିଡିଲ ସେଲ୍। ଇନୁ କହିଛେ ଦେଖ, ଡିଭାଇଡ ଇନ୍ ଅଲ୍ ଡାଇରେକ୍ସନ। ତ ମାସ୍ ଅଫ୍ ସେଲ୍ ଫର୍ମ ହେବା, ହେଟା ହଉଛେ ମିଡିଲ ସେଲ୍। ତାରପରେ ଦେଖ ଡେଭଲପମେଣ୍ଟ କେନ୍ଟା ହଉଛେ, ଇତାର ମୋଡିଫାଇଡ କରାହେଇଛେ ପିଲେ। ଦେଖ, ମୁଇଁ ଟିକେ ଆଗରୁ ବତେଇଥିଲି, ଯେନ୍ଟା ତମର ସୁଟ୍ ପୋର୍ସନଟା ଡେଭଲପ ହଉଛେ ପ୍ଲୁମ୍ୟୁଲ ନୁ, ଆର୍ ରୁଟ୍ ପୋର୍ସନଟା ଡେଭଲପ ହଉଛେ ରେଡିକିଲ ନୁ। କିନ୍ତୁ ମୋନୋକଟିଲିଡନରେ ଟିକେ ଡିଫରେନ୍ସ ହେସି। ଯେନ୍ ରେଡିକିଲ ଆର୍ ପ୍ଲୁମ୍ୟୁଲକେ କଭରିଂ କରବା ଲାଗି ଆଉ ଗୁଟେ ଲେୟାରଟେ ଥିସି, ହେଲା। ଇ ଲେୟାର ନାଁଟା ସୋର କରିଥିବ, ଇଟା ଇମ୍ପୋର୍ଟାଣ୍ଟ ହେ, ହେଲା। ତ ପ୍ଲୁମ୍ୟୁଲଟା ଦେଖ ରେଡ୍, ମୁଇଁ ଆର୍ ଟିକେ ଜୁମ୍ କରୁଛେଁ। ଏ ଦେଖ, ପ୍ଲୁମ୍ୟୁଲଟା ତମର ରେଡ୍ କଲରରେ, ତାକେ କେପିଂ ଅର୍ କହିପାରମା କଭରିଂ ଲାଗି ଆଉ ଗୁଟେ ଲେୟାର ଅଛେ। ତ ହେନ୍ତା କଭରିଂ କରିଥିସି ମୋନୋକଟିଲିଡନର ଏମ୍ବ୍ରିଓରେ। ତ ସେ କେପ୍‌କେ କାଣା କୁହାଯାଉଛେ? କୋଲିଓପ୍ଟାଇଲ୍। ପ୍ଲୁମ୍ୟୁଲର କଭରିଂକେ କାଣା କୁହାଯାଉଛେ? କୋଲିଓପ୍ଟାଇଲ୍। ଆର୍ ରେଡିକିଲର କଭରିଂକେ କୁହାଯାଉଛେ କୋଲିଓରାଇଜା। ଇ ନାଁଟା ସୋର କରବ। କୋଲିଓରାଇଜା କାହାକେ କଭର କରୁଛେ? ରେଡିକିଲକେ। ଆର୍ ପ୍ଲୁମ୍ୟୁଲକେ କଭର କିଏ କରୁଛେ? କୋଲିଓପ୍ଟାଇଲ୍। ହେଲା। ତାପରେ ଇଟା ହଉଛେ ଏମ୍ବ୍ରାୟୋନିକ୍ ଏକ୍ସିସ୍, ଇ ଟୋଟାଲ ଏକ୍ସିସ୍‌କେ ଏମ୍ବ୍ରାୟୋନିକ୍ ଏକ୍ସିସ୍ କହେସୁଁ। ଏଗେନ୍, ଏ ଦେଖ, ତମର ଡେଭଲପ ହଉଛେ କଟିଲିଡନ୍। ଏ ଦେଖ, ଇନୁ କଟିଲିଡନ୍ ତମର କେନ୍ତା ଟାଇପ୍ ଥିଲା? ଯୁଡ଼େ ବାହାରିଛେ, ତ ଇଟା ହଉଛେ ଡାଇକଟିଲିଡନ୍, ଡାଇକଟ୍ ପ୍ଲାଣ୍ଟ ହେ। କିନ୍ତୁ ଇନୁ କଟିଲିଡନ୍ ସିଙ୍ଗଲ ଏନଲାର୍ଜ ବାହାରବା। ଇନୁ କାଣା ହଉଥିଲା? କଟିଲିଡନ୍ କାଣା ଫୁଡ ଏବଜର୍ପସନରେ ସବୁ କିଛି ନ୍ୟୁଟ୍ରିସନ୍ ପ୍ରୋଭାଇଡ କରୁଥିଲା। But in case of monocotyledon, cotyledon ଏମ୍ବ୍ରାୟୋକେ ନରିଶମେଣ୍ଟ ପ୍ରୋଭାଇଡ କରି ନାଇଁ ପାରେ। ହେଲା। ଆର୍ ଜାନିଥ, କଟିଲିଡନ୍‌ର ଆଉଟରରେ ଦେଖ, ଗ୍ରୀନ୍ କଲର ଗୁଟେ ଥିନ୍ ଲେୟାରଟେ କାଟିଛେ, ସେ ଲେୟାରର ନାଁ ହଉଛେ ସ୍କୁଟେଲମ୍। ନାଁ ମାନେ ଦେଖ, ମିନ୍ସ ଗ୍ରୀନ୍ କଲରଟା ଯେତେ ବି ଅଛେ ଟିକେ ସୋର କରବ। କାଏଁ ହେଲେ ଯେ ତିନିଟା ଯେନ୍ ନାଁ ଅଛେ, ଏଟା ମୋନୋକଟିଲିଡନରେ ବେଷ୍ଟ କରି ହେ। ହେଲା, ତ ସ୍କୁଟେଲମ୍ କାହାକେ କଭର କରିଛେ? କଟିଲିଡନ୍‌କେ। ପ୍ଲୁମ୍ୟୁଲକେ କଭର କରିଛେ କାଏଁ? କୋଲିଓପ୍ଟାଇଲ୍। ଏଣ୍ଡ ରେଡିକିଲକେ କଭର କରିଛେ କୋଲିଓରାଇଜା। ହେଲା, ତ ଇ ଷ୍ଟ୍ରକ୍ଚର ଯେତେବେଲେ ଡେଭଲପ ହଉଛେ, ଫର୍ଦର ଡେଭଲପମେଣ୍ଟରେ କାଣା ହେବା? ତମର ବେସାଲ ସେଲ୍ ଅର୍ କହିପାରମା ତମର କାଣା, ବେସାଲ ସେଲ୍ ଅର୍ କହିପାରମା ସସ୍ପେନ୍ସର ସେଲ୍, ଇଟା ଡିଜେନେରେଟ୍ ହେଇଯିବା ପିଲେ। ଇ ଡିଭାଇଡ୍ ନାଇଁ କଲା ବିଲକୁଲ, ଷ୍ଟାର୍ଟିଂ ନୁ ଯେନ୍ତା ଅଛେ ହେନ୍ତା ରହେଲା, ଡିଭାଇଡ୍ ବିଲକୁଲ ନାଇଁ କଲା, ତ ଇ କାଣା ରିମୁଭ୍ ହେଇଯିବା। ତାରପରେ ଯେନ୍ ଷ୍ଟ୍ରକ୍ଚର ହେବା ଇଟା ହଉଛେ, ହେଲା। ତ ଇଟା ହଉଛେ ତମର ଏଡଲ୍ଟ ଏମ୍ବ୍ରାୟୋ, ଏଡଲ୍ଟ କହିପାରମା କାଁ ଏମ୍ବ୍ରାୟୋ, ମୋନୋକୋଟ୍‌ର ଏମ୍ବ୍ରାୟୋ ବୋଲିକରି। ତ ଇଟା ହଉଛେ ସେ କଟିଲିଡନ୍, ହେଲା, କୋଲିଓପ୍ଟାଇଲ୍, ତାପରେ ପ୍ଲୁମ୍ୟୁଲ। ଇନୁ ମୁଇଁ ଇଟା କାଟବାର ଭୁଲି ଯାଇଛେଁ ର,